ଯଦି ଆପଣମାନେ ବି ନିଜର ମୋବାଇଲରେ ପାଟର୍ନ ଲକ୍ ବ୍ୟବହାର କରୁଛନ୍, ତ ଆପଣମାନେ ଭିଡ଼ିଓକୁ ନିଶ୍ଚୟ ଲାଷ୍ଟ ତକ୍ ଦେଖୁନ୍, ଯାର ଦ୍ୱାରା କି ଆପଣମାନଙ୍କୁ ବହୁତ କିଛି ଜିନିଷ ଶିଖବାକେ ମିଲବା। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଜୋସେଫ ଓ ଆପଣମାନେ ଦେଖୁଛନ୍ ଆମ ୟୁଟ୍ୟୁବ୍ ଚ୍ୟାନେଲ୍ ଜେଟି ଟେକ୍ ପରିବାର। ଆଜି ଭିଡ଼ିଓରେ ମୁଇଁ ଆପଣଙ୍କୁ ଏମିତି ଗୋଟେ ଆପ୍ଲିକେସନ୍ ବିଷୟରେ କହିବି, ଯେନ୍ ଆପ୍ଲିକେସନ୍ କି ଆପଣଙ୍କ ମୋବାଇଲରେ ନିଶ୍ଚୟ ଥିବା ଦରକାର। ଯଦି ଆପଣମାନେ ସେ ଆପ୍ଲିକେସନ୍ ବିଷୟରେ ଜାଣବାକେ ଚାହୁଁଛନ୍, ତ ଆପଣମାନେ ନିଶ୍ଚୟ ଭିଡ଼ିଓକୁ ଲାଷ୍ଟ ତକ୍ ଦେଖୁନ୍, ଭିଡ଼ିଓଟା କାଫି ଇନଫର୍ମେଟିଭ୍ ଅଛି। ଭିଡ଼ିଓକୁ ଷ୍ଟାର୍ଟ କରବା ଆଗରୁ ଯଦି ଭିଡ଼ିଓକୁ ଲାଇକ୍ ନାଇଁ କରବା ତ ଲାଇକ୍ କରିଦିଅ, ଚ୍ୟାନେଲକେ ଯଦି ସବସ୍କ୍ରାଇବ୍ ନାଇଁ କରବା ଚ୍ୟାନେଲକେ ବି ସବସ୍କ୍ରାଇବ୍ କରି ବେଲ୍ ଆଇକନ୍ ଦବାଇ କରି ଅଲ୍ ନୋଟିଫିକେସନ୍ ସିଲେକ୍ଟ କରବାଟା ନାଇଁ ଭୁଲବେ। ଆଉ କମେଣ୍ଟ ସେକ୍ସନକେ ଯାଇକରି କିଛି ବି ଗୋଟେ ଭଲ୍ କମେଣ୍ଟଟେ କରିଦେବେ, ଯାହା ବି ଆପଣଙ୍କୁ ଭଲ୍ ଲାଗୁଛେ ଆପଣମାନେ କମେଣ୍ଟ କରିଦେବେ। ଯଦି କିଛି ଡାଉଟ୍, କିଛି ପ୍ରୋବ୍ଲେମ୍ ଅଛେ ତ ଆପଣମାନେ ବି କମେଣ୍ଟ କରିପାରବେ। ଯଦି ଆପଣମାନେ ମୋର୍ ସାଙ୍ଗେ କଣ୍ଟାକ୍ଟ ରହିବାକେ ଚାହୁଁଛନ୍ ତ ଆପଣମାନେ ମୋତେ ଇନଷ୍ଟାଗ୍ରାମରେ ଫଲୋ କରିପାରବେ। ଏଇଟା ଅଛି ମୋ ଇନଷ୍ଟାଗ୍ରାମ ଆକାଉଣ୍ଟ ଆଉ ମୋର ୟୁଜର ଆଇଡି ଅଛି ଜୋସେଫ ତାଣ୍ଡି, ଆପଣମାନେ ଯାଇକରି ଫଲୋ ବି କରିଦଉନ୍। ଆପ୍ଲିକେସନକୁ ଓପନ୍ କଲା ପରେ ଆପଣମାନଙ୍କୁ ଏମିତି କିଛି ଇଣ୍ଟରଫେସ୍ ଦେଖାଯିବା। ଆପ୍ଲିକେସନର ନାଁଟା ମୁଇଁ ଭିଡ଼ିଓର ଲାଷ୍ଟରେ କହିବି, ପହିଲା ଆପଣମାନେ ଭିଡ଼ିଓଟା ଦେଖିଦଉନ୍। ଆପଣମାନଙ୍କୁ ନେକ୍ସଟକେ ଯିବା ଅଛି, ନେକ୍ସଟକେ ଗଲା ପରେ ଆଉ ଥରେ ନେକ୍ସଟକେ ଯିମା। ଏଇ ଜାଗାରେ ଆପଣମାନେ ଏଲାଉ କରିଦେବେ, ଏଲାଉ କଲା ପରେ ଏଇ ଜାଗାରେ ବି ଏଲାଉ କରିଦେମା। ଆଉ ଥରେ ଆପଣମାନେ ନେକ୍ସଟକେ ଯିବେ, ନେକ୍ସଟକେ ଗଲା ପରେ ଆଉ ଥରେ ନେକ୍ସଟକେ ଯିମା। ନେକ୍ସଟକେ ଗଲା ପରେ ଦେଖ, ଏଇ ଜାଗାରେ କିଛି ଲେଖାଯାଇଛି, ତ ଆପଣମାନେ ସିମ୍ପଲି ଓକେରେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଦେଖ, ଇନେ ଗୋଟେ କ୍ୟାପଚାଟେ ଆସୁଛେ, ତ ଆପଣମାନଙ୍କୁ ଦେଖବା ଅଛି ଏଇ ଜାଗାରେ କାଣା ଲେଖାଯାଇଛେ। ତ ଆମର ଏଇ ଜାଗାରେ ଲେଖାଯାଇଛେ SZHP। ଇନେ ଯାହା ଲେଖାଯାଇଛେ ଆପଣମାନଙ୍କୁ ସେଟାକେ ଏଇ ଜାଗାରେ ଟାଇପ୍ କରବା ଅଛି। ତାପରେ ଆକ୍ଟିଭରେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଦେଖ, ଏଇଟା ଆକ୍ଟିଭ ହେଇଯିବା। ତାପରେ ଆପଣଙ୍କୁ ଆଉ ଥରେ ଆକ୍ଟିଭରେ କ୍ଲିକ୍ କରବା ଅଛି। କ୍ଲିକ୍ କଲା ପରେ ଦେଖ, ଆପଣଙ୍କୁ ଏମିତି କିଛି ଇଣ୍ଟରଫେସ୍ ଦେଖାଯିବା। ତାପରେ ଆପଣଙ୍କୁ ସେ ଆପ୍ଲିକେସନକେ ଯିବା ଅଛି, ଖୋଜବା ଅଛି ଆଉ ସେଟାକେ ଅନ୍ କରିଦେବା ଅଛି। ଇନେ ଯେନ୍ତା ଅନ୍ ଅଛି, ସେଟାକେ ବି ଆପଣମାନେ ସିମ୍ପଲି ଅନ୍ କରିଦେବେ। ଅନ୍ କଲା ପରେ ଆପଣଙ୍କୁ ସିମ୍ପଲି ବ୍ୟାକ୍ ଯିବା ଅଛି। ତାପରେ ଆପଣଙ୍କୁ ଏମିତି କିଛି ଇଣ୍ଟରଫେସ୍ ଦେଖାଯିବା। ଇ ଆପ୍ଲିକେସନର ଫାର୍ଷ୍ଟ ଫାଇଦାଟା ହଉଛେ, ଦେଖ, ସପୋଜ ଆପଣମାନେ ମୋବାଇଲକେ ରଖିଦିଛନ୍ ଆଉ ଆପଣମାନେ ଶୋଇ ପଡ଼ିଛନ୍, ଆଉ କିଏ ଯଦି ଆପଣଙ୍କ ମୋବାଇଲକେ ଆସିକରି ଅନଲକ୍ କରୁଛେ, କି ଯଦି ଆପଣମାନେ ମୋବାଇଲକେ ଚାର୍ଜରେ ବସେଇ ଦେଇଛନ୍ ଆଉ ବାହାରକେ କେନେକେ ପଲେଇ ଯାଇଛନ୍, କିଏ ଯଦି ଆପଣଙ୍କ ମୋବାଇଲକେ ଅନଲକ୍ କରବାକେ ଟ୍ରାଏ କରୁଛେ, କି ଆପଣଙ୍କ ମୋବାଇଲକେ କିଏ ଯଦି ଚୋରାବାକେ ବି ଟ୍ରାଏ କରୁଛେ, ତ ଆପଣମାନେ ବହୁତ ସହଜରେ ଜାଣିପାରବେ କି ଆପଣଙ୍କ ମୋବାଇଲକେ ଟଚ୍ କରୁଛେ କି ଆପଣଙ୍କ ମୋବାଇଲକେ ଲକ୍ ଖୋଲବାକେ ଟ୍ରାଏ କରୁଛେ, ଆପଣମାନେ ସବୁ କିଛି ଜାଣିପାରବେ। ଯେ ବି ଆପଣଙ୍କର ମୋବାଇଲକେ ଅନଲକ୍ କରବାକେ ଟ୍ରାଏ କରୁଥିବା ଆଉ ଯଦି ସେ ଆପଣଙ୍କର ପାଟର୍ନଟା ସୋ ନାଇଁ ପାଇଥିବା, ତ ସେ ଅବଭିୟସଲି ରଙ୍ଗ ପାଟର୍ନ ଏକା କ୍ଲିକ୍ କରବା। ଦୁଇ ତିନି ଥର ରଙ୍ଗ ପାଟର୍ନ କଲା ପରେ ସେ ଆପଣଙ୍କ ମୋବାଇଲକେ ନିଶ୍ଚୟ ଛାଡ଼ି ଏକା ଦେବା। ତାପରେ ଆପଣମାନେ ଯେତେବେଲେ ନିଜର ମୋବାଇଲକେ ଓପନ୍ କରିବେ, ଓପନ୍ କଲା ପରେ ଦେଖ, ଆପଣଙ୍କୁ ସିମ୍ପଲି ସେ ଆପ୍ଲିକେସନକେ ଯିବା ଅଛି। ଆପ୍ଲିକେସନକେ ଗଲା ପରେ ଦେଖ, ଆପଣଙ୍କୁ ସିମ୍ପଲି ଯିବା ଅଛି ଇ ଜାଗାକେ, ଫଟୋ ଲକ୍ ବୋଲି ଗୋଟେ ଅଛି। ଦେଖ, ଇ ଜାଗା ଆପଣମାନେ ସିମ୍ପଲି ପଲେଇ ଯିବେ। ପଲେଇ ଗଲା ପରେ ଆପଣଙ୍କୁ ଇ ଜାଗାରେ ତାର ଫଟୋଟା ଦେଖାଯିବା। ଯିଏ ବି ଯଦି ରଙ୍ଗ ପାଟର୍ନ କ୍ଲିକ୍ କରୁଛେ, ତ ଇ ଆପ୍ଲିକେସନ ଡାଇରେକ୍ଟ ତାର ଫଟୋଟା ଉଠେଇ ଦେବା। ତ ଆପଣମାନେ ଇ ଜାଗାରେ ଦେଖିପାରବେ କି ଆପଣଙ୍କ ମୋବାଇଲକେ ଅନଲକ୍ କରବାକେ ଟ୍ରାଏ କରୁଥିଲା। ସେକେଣ୍ଡ ଫାଇଦାଟା ହଉଛି, ଯଦି ଆପଣଙ୍କ ମୋବାଇଲ କିଏ ଯଦି ଚୁରାବାକେ ଟ୍ରାଏ କରୁଛେ, ତ ଆପଣମାନେ ବି ଜାଣିପାରବେ। କେନ୍ତା ଜାଣିପାରବେ, ଚାଲ ମୁଇଁ ଆପଣଙ୍କୁ ବତେଇ ଦଉଛେ। ତ ଆପଣଙ୍କୁ ସିମ୍ପଲି ଉପରେ ଗୋଟେ ଦେଖାଯାଉଛି, ଦେଖ, ଥ୍ରୀ ଡଟ୍, ଆପଣଙ୍କୁ ଇ ଜାଗାକେ ଯିବା ଅଛି। ଗଲା ପରେ ଦେଖ, ଆପଣଙ୍କୁ ଏବେ ଯିବା ଅଛି ସେଟିଂକେ। ସେଟିଂ ଗଲା ପରେ ଆପଣଙ୍କୁ ଇ ଜାଗାରେ ମିଲିଯିବା, ଦେଖ, ଗୁଗଲ ଡ୍ରାଇଭ୍ ବ୍ୟାକଅପ୍ ବୋଲିକରି ମିଲିଯିବା। ତ ଆପଣଙ୍କୁ ସିମ୍ପଲି ଏଇଟା ଅନ୍ କରବା ଅଛି। ଅନ୍ କଲା ପରେ ଦେଖ, ଆପଣ ମୋବାଇଲରେ ଯାହା ଯାହା ବି ଇମେଲ୍ ଆଡ୍ରେସ୍ ଅଛି, ତାହା ଇ ଜାଗାରେ ଶୋ କରିଦେବା। ତ ମୁଇଁ ସିମ୍ପଲି ଆପଣଙ୍କୁ ଦେଖେଇ ଦଉଛେ। ତ ଆପଣଙ୍କୁ ସିମ୍ପଲି ନିଜର ଇମେଲ୍ ଆଡ୍ରେସ୍କେ ଇ ଜାଗାରେ କ୍ଲିକ୍ କରବା ଅଛି। କ୍ଲିକ୍ କଲା ପରେ ଏଇଟା ଏକ୍ସେସଟା ନେବା। ତ ଆପଣଙ୍କୁ ଟିକେ ୱେଟ୍ କରବା ଅଛି। ୱେଟ୍ କଲା ପରେ ଦେଖ, ଆପଣଙ୍କୁ ଏମିତି କିଛି ଇଣ୍ଟରଫେସ୍ ଦେଖାଯିବା। ଦେଖାଗଲା ପରେ ଦେଖ, ମୁଇଁ ଟିକେ ଦେଖେଇ ଦଉଛେ ଆପଣଙ୍କୁ। ଓକେ, ବର୍ତ୍ତମାନ ଆପଣଙ୍କୁ ତଲକେ ଯିବା ଅଛି। ତଲକେ ଗଲା ପରେ ଏଇ ଜାଗାରେ ଏଲାଉର ଅପସନ୍ଟେ ଅଛି, ତ ଆପଣଙ୍କୁ ସିମ୍ପଲି ଏଟାକେ ଏଲାଉ କରିଦେବା ଅଛି। ତ ମୁଇଁ ସିମ୍ପଲି ଏଲାଉ କରିଦେଲି। ଏଲାଉ କଲା ପରେ ଏଇଟା ଆପଣଙ୍କ ଗୁଗଲ ଡ୍ରାଇଭରେ ଏକ୍ସେସଟା ନେଇଗଲା। ଯଦି ଆପଣଙ୍କ ମୋବାଇଲ କିଏ ବି ଯଦି ଚୋରି କରୁଛି, ତ ସେ ପହିଲା ଆପଣଙ୍କ ପାଟର୍ନକେ ଖୋଲବାକେ ଟ୍ରାଏ କରବା। ତ ଏଇ ଜାଗାରେ ଫଟୋଟା ଅଟୋମେଟିକ୍ କ୍ଲିକ୍ ହେଇଯିବା। ତ ଆପଣମାନେ ସେ ଫଟୋ କେନ୍ତା ଦେଖିପାରବେ, ମୁଇଁ ଆପଣଙ୍କୁ ବତେଇ ଦଉଛେ। ଦେଖ, ଯଦି ଆପଣଙ୍କ ମୋବାଇଲଟା ହଜି ଯାଉଛେ, ତ ଆପଣମାନେ ସିମ୍ପଲି ଅଲଗା ଗୋଟେ ମୋବାଇଲକେ ଯାଇକରି ନିଜର ଇମେଲ୍ ଆଡ୍ରେସ୍ ଆଉ ପାସୱାର୍ଡ ଦେଇକରି ନିଜର ଆଇଡିଟା ଲଗ୍ଇନ୍ କରି ପକାବେ। ଯେନ୍ ଫଟୋ ସବୁ ଏଇ ଜାଗାରେ କ୍ୟାପଚର ହେଇଥିବା, ସେ ସବୁ ଫଟୋ ଆପଣଙ୍କର ଇମେଲ୍ ଆଡ୍ରେସ୍ ଆଉ ଗୁଗଲ ଡ୍ରାଇଭରେ ସେଟା ସେଭ୍ ହେଇଯାଇଥିବା। ତ ଆପଣମାନେ ସେ ଜାଗାରୁ ଦେଖିପାରବେ। ଆଉ ଯିଏ ଆପଣଙ୍କ ମୋବାଇଲଟା ଚୋରି କରିଛେ, ଆପଣମାନେ ତାକୁ ବହୁତ ସହଜରେ ଧରି ପାରବେ। ଥାର୍ଡ ଫାଇଦାଟା ହଉଛି, ଯଦି ଆପଣଙ୍କ ମୋବାଇଲ କିଏ ଯଦି ଅନଲକ୍ କରବାକେ ଟ୍ରାଏ କରୁଛେ, କେନ୍ ଟାଇମରେ ସେ ଅନଲକ୍ କରବାକେ ଟ୍ରାଏ କରୁଛେ, ସେଟା ବି ଆପଣମାନେ ଏଇ ଜାଗାରୁ ଦେଖିପାରବେ। ଆପଣମାନଙ୍କୁ ସିମ୍ପଲି ଯିବା ଅଛି, ଅନଲକ୍କେ ଯିବା ଅଛି। ଏଇ ଜାଗାକେ ଗଲା ପରେ ଦେଖ, ଏଇ ଜାଗାରେ ସବୁ ଟାଇମିଂ ଦେଖେଇ ଦେବା, କେନ୍ କେନ୍ ଟାଇମରେ ଆପଣଙ୍କ ମୋବାଇଲଟା ଅନଲକ୍ ହେଇଛେ ବୋଲି। ଆମର ଫୋନଟା 3:14 PMରେ ଅନଲକ୍ ହେଇଥିଲା, ଏବେ ହଉଛି 3:22 ହେଇଛେ, ଆପଣମାନେ ଦେଖିପାରୁଥିବେ। 3:14ରେ ଏଇଟା ଅନଲକ୍ ହେଇଥିଲା। ତ ଆପଣମାନେ ଏଇ ଆପ୍ଲିକେସନ ଦ୍ୱାରା ସବୁ କିଛି ଦେଖିପାରବେ। ଏଇ ଆପ୍ଲିକେସନର ନାଁଟା ହଉଛି ଥାର୍ଡ I. ଆପଣମାନେ ସିମ୍ପଲି ପ୍ଲେ ଷ୍ଟୋରକେ ଯାଇକରି ଥାର୍ଡ I ବୋଲି ସର୍ଚ୍ଚ କଲା ପରେ ଏଇ ଆପ୍ଲିକେସନଟା ଆସିଯିବା। ଆପ୍ଲିକେସନର ଲୋଗୋ ବି ଆପଣମାନେ ଦେଖିଦଉନ୍, ଏଇ ଟାଇପର ଲୋଗୋ ଅଛି। ଆପଣମାନେ ସିମ୍ପଲି ଆପ୍ଲିକେସନକେ ଇନଷ୍ଟଲ୍ କରି ରଖିଦଉନ୍। ଆଉ ଯାହା ଯାହା ବି ପରମିଶନ ଦେବା ଅଛି, ଆପଣମାନେ ଦେଇଦଉନ୍। ଭିଡ଼ିଓକେ ତ ଆପଣମାନେ ଦେଖି ସାରିଲେନ, ତ ଆପଣମାନେ ବୁଝି ଯାଇଥିବେ। ତ ଫ୍ରେଣ୍ଡସ୍, ମୁଇଁ ଆଶା କରିବି ଭିଡ଼ିଓଟା ଆପଣମାନଙ୍କୁ ଭଲ ଲାଗିଥିବା। ଏନ୍ତା ନୂଆ ନୂଆ ଭିଡ଼ିଓ ଦେଖିବା ଲାଗି ଆମର ଚ୍ୟାନେଲକେ ଆପଣମାନେ ସବସ୍କ୍ରାଇବ୍ କରୁନ୍, ପାଖେ ଥିବା ବେଲ୍ ଆଇକନ୍କେ ଦବାଇ କରି ଅଲ୍ ନୋଟିଫିକେସନ୍ ଦବାଟା ନାଇଁ ଭୁଲେ। ତ ଫ୍ରେଣ୍ଡସ୍, ଆଜି ଭିଡ଼ିଓରେ ଏତିକି ଏକା। ଫିର୍ ଥରେ ଆମେ ଦେଖା ହମା ଆମର ଗୁଟେ ନେକ୍ସଟ ଭିଡ଼ିଓରେ।